Guys, welcome back to my new vlog. ତ ଆଜିର ବ୍ଲଗ୍ ଥି ମୁଇଁ ଶିଖାବି କି ବାଇକ୍ କେନ୍ତା ଚଲାସନ୍। ତ ବାଇକ୍ କେନ୍ତା ଚଲାସନ୍, କ୍ଲଚ୍ କେନ୍ତା ଛାଡ଼ସନ୍, ବ୍ରେକ୍ କେନ୍ତା ମାରସନ୍, ସବୁ ପ୍ରକାର ମାନେ ବତାମା। ତ ଚାଲ, ଭିଡ଼ିଓରେ ବନେଇ ରହ। ତ ପହଲେ ପୁରୁଣା ବାଇକ୍ରେ ଶିଖଲେ ବହୁତ ଭଲ୍ ଏ, କାଏଁଯେ କି ଡାଇରେକ୍ଟ ନୂଆ ବାଇକ୍ ଶିଖବା ପଛେ ପୁରୁଣା ବାଇକ୍ ଧରଲେ ଟିକେ ଅସୁବିଧା ହେସି। ତାହେଲେ ମୁଇଁ ଶିଖଉଛେଁ, ଚାଲ ଦେଖ। ତାହେଲେ ବାଇକ୍ କେ ଦେଖି ପାରୁଥିବ। ତ ଗିୟର ସବୁ ଗାଡ଼ିର ଅଲଗା ଅଲଗା ଗିୟର ଥିସି, ଅଧା 5 ଗିୟର ଥିସି, ତ ଅଧା 6 ଗିୟର ଥିସି। ତ 6 ଗିୟର ଚଲାବାର୍ ଲାଗି ହେଲେ ଆଗ ଦି ଗୁଟେ ପକାବ, ତ ସବୁ ପାଞ୍ଚଟା ପୁରା ପଦ୍ ଦି ପକାବ। ତ ଇଟା 4 ଗିୟର ବାଲା ଏ, ତ ସବୁ ପଦ୍ ଦି ପଡ଼୍ସି। ତ ବଜାଜର, ଡିସ୍କଭର, ପ୍ଲାଟିନା ଏଗୁରା ସବୁ ଆଗ ଦି ପଡ଼୍ସି। ତ ମୁଇଁ ଦେଖଉଛେଁ କେନ୍ତା ଡ୍ରାଇଭ୍ କରବ। ତ ଗାଇସ୍, ଦେଖିପାରବ, ଏଖେନ୍ ମୁଇଁ ଇଟା ବାଇକ୍ ଚଲାବାର୍ ଶିଖାବି ପୁରା। ତ ପହଲେ ବଗିଯିବ ଏନ୍ତା। ମୁଇଁ ଗାଡ଼ି ସିଧା କରସି ଟିକେ। ତ ଏଇ ଗାଡ଼ିରେ ସେଲ୍ଫ ନିନ, ତ ମୁଇଁ ଡାଇରେକ୍ଟ କିକ୍ ମାରୁଛେଁ। କିକ୍ ମାରଲା ପରେ ଏନ୍ତା କିକ୍ ମାରି ସାରଲ, କ୍ଲଚ୍ ଟିପବ ଏନ୍ତା, ଗାଡ଼ିଟା ବନ୍ଦ ହେଇଗଲା। କାଁ କର୍ମା? ଚଲାବ, କ୍ଲଚ୍ ଟିପବ ପୁରା, ପୁରା କ୍ଲଚ୍ ଟିପି ଦବ ପୁରା। ତେନୁ ଗିୟର ପକାବ, ଧୀରେ ଧୀରେ ଛାଡ଼ବ ପୁରା। ଭାଇବ୍ରେସନ୍ ହେବା ବେଲେ ଟିକେ ଆକ୍ସିଲେରେଟର ଦବ ପୁରା, ଏନ୍ତା ଛାଡ଼ବ ପୁରା। ତେନୁ ଆକ୍ସିଲେରେଟର ଏଖେନ୍ ଦବ, ଭାଇବ୍ରେସନ୍ ହେଲା ମାନେ ଆକ୍ସିଲେରେଟର ଦବ ପୁରା। ତ ଗାଡ଼ି ଢୁଲିଲା ପୁରା, ଦେଖିପାରୁଥିବ ପୁରା ଗାଡ଼ି ଢୁଲିଛେ। ତ ଏନ୍ତା ଚଲାବ। ତ ଅଧା ସିଟି ଗିୟରରେ ଚଲାଲେ କେନ୍ତା ମାନେ ମିଷ୍ଟେକ୍ କରସନ୍, ତ ବତଉଛେଁ। ଦେଖଲ, ଏଇଟା ତ ଗିୟର ପଡ଼ିଛେ, ତ ଏଇଟା ଏନ୍ତା ହବ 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 କରସନ୍, ଦେଖିପାରୁଥିବ, ପୁରା ଏନ୍ତା ହବ ହବ ଏନ୍ତା କରବା, ଏନ୍ତା ତୀବ୍ର କାମ କରସନ୍। ତ ସେଟା କରବା ନିନ, ଆରାମସେ ଚଲାବ ପୁରା। ସିଟିରେ 2 ନମ୍ବର ଗିୟର ପକାବ। 2 ନମ୍ବର ପକାବ ସିଟିରେ, ମାନେ ଚକା ଢୁଲୁଥିବା ଯାକ 2 ନମ୍ବର ଥିବା, ଆଉ ଗାଡ଼ି ଯଦି ଏନ୍ତା ଖାଡ଼ା ହେଇଗଲା ପୁରା, ଗାଡ଼ି ଖାଡ଼ା ହେଇଗଲା ମାନେ 1 ନମ୍ବର ପକାବ, ପୁରା କିନ୍ଦ୍ରାବ ଏନ୍ତା ଯିବ। ତ ଦେଖିପାରଲ କେନ୍ତା କି ଗାଡ଼ି ଚଲାସନ୍, ବାଇକ୍ କେନ୍ତା ଡ୍ରାଇଭ୍ କରସନ୍। ତ ପହଲେ ଯେନ୍ ମାନେ ନି ଜାନିଥିବ, ପହଲେ ଯିବ ଉତରେନ୍ ଥିକେ, ବାଇକ୍ କେନ୍ତା ଢୁଲାତେ ଢୁଲାତେ ଆନବ, ଆଉ ଉତରେନ୍ ଥି ଢୁଲାବ, ପୁରା ଢୁଲେଇ ଦବ ପୁରା। ଉତରେନ୍ ଥି ଢୁଲେଇ ସାରଲା ପରେ ସେନୁ ଟିକେ ଏକ୍ସପିରିଏନ୍ସ ଲେଖେ ଲାଗ୍ବା ପୁରା। ସେନୁ ଯିବ, ଏନ୍ତା ଟିକେ ଜୁନ୍ହା ଗାଡ଼ିକେ ଟିକେ ଶିଖବ ପହଲେ, କାଏଁଯେ କି ପଡ଼ଲେ ଫେନ୍ ସେଟା ଅସୁବିଧା ନି ହେ। ତ ଜୁନ୍ହା ଗାଡ଼ିକେ ଶିଖବ ଏନ୍ତା, ଦେଖି ପାରୁଥିବ ପୁରା। ତ ଜୁନ୍ହା ଗାଡ଼ିରେ ପଡ଼ଲେ କିଛି ଅସୁବିଧା ନି ହେ, କମ୍ ଦାମରେ ସାମାନ ମିଲିଯିବା। ତ ଜୁନ୍ହା ଗାଡ଼ିରେ ସବୁବେଲେ ଶିଖବାର୍ ଲାଗି ଚେଷ୍ଟା କରବ, କାଏଁଯେ କି ପଛେ ନୂଆ ଗାଡ଼ି ହେଲେ କିଛି ଅସୁବିଧା ନି ହେ, ଆରାମରେ ଚଲେଇ ପାରବ। ତ ଭାଇ, ଦେଖଲ, ଏତ୍କି ଶିଖାଲା। ତ ଆହୁରି କିଛି ଡାଉଟ୍ ରହିଲେ ଭିଡ଼ିଓରେ ବତାବ, କମେଣ୍ଟ କରବ। ତ ଭାଇ, ଦେଖଲ କେନ୍ତା ମାନେ ବାଇକ୍ ଚଲାସନ୍। ଫାର୍ଷ୍ଟ ଟାଇମ୍ ଯିଏ ଚଲାବ, ପୁରା ନୂଆ ଯିଏ ଥିବ, ପୁରା କେଭେ ନି ଛିଥିବ ବାଇକ୍ କେ, ତ ହେନ୍ତା ପହଲେ ଉତରେନ୍ ଥି ଯିବ, ତାର୍ ପରେ ଢୁଲାବ, ସେନୁ ଟିକେ ଏକ୍ସପିରିଏନ୍ସ ଲେଖେ ଲାଗ୍ବା। ସେନୁ ତମେ ଗୁଟେ ସେକେଣ୍ଡ ହ୍ୟାଣ୍ଡ ବାଇକ୍ ଟେ ନେବ, ମାନେ ଜୁନ୍ହା ବାଇକ୍ କାଁର୍ କାଁର୍ଟା। ତ ସେ ଜୁନ୍ହା ବାଇକ୍ ରେ ପହଲେ ଚଲାବ, କାଏଁଯେ ସେଥି ପଡ଼ଲେ କିଛି ଅସୁବିଧା ନି ହେ, କାଁର୍ କ୍ଷତି ନି ହେ। ତ ନୂଆ ବାଇକ୍ ଘିନିଥିବ, ଟିକେ ଦୁଃଖ ଲାଗ୍ବା, ପକେଇଦବ, ଇଏ କରବ ବୋଇଲେ। ଆଉ ତ ଏନ୍ତା ଜୁନ୍ହା ଗାଡ଼ି ସବୁବେଲେ ଚଲାବ। ଏ ଗାଡ଼ି କେ ହେଲାନ ନିହାତି 17-18 ବରଷ୍, 20 ବରଷ୍ ପାଖାପାଖି। ଗାଡ଼ି ପୁରା ଏକ ନମ୍ବର ଅଛେ, କ୍ୱାଲିଟି ପୁରା, ପୁରା ସବୁବେଲେ ଧୁଆ ପୁଛା ହେଇକି ରଖାଯାଇସି ସବୁବେଲେ। ତ ଦେଖିପାରୁଥିବ ବାଇକ୍ କେ। ତ ଚାର୍ ଚକିଆ ଆମେ ଶିଖାମା କିଛି ଦିନ କେ, ଯଦି ତମେ ମାନେ ଭଲ୍ ରେସ୍ପନ୍ସ ଦେଲ ମାନେ ଚାର୍ ଚକିଆ ଆମେ ବତାମା କେନ୍ତା ଡ୍ରାଇଭ୍ କରସନ୍, ଆଉ ତାର୍ ଜଜମେଣ୍ଟ ଫିର୍ ବତାମା କେନ୍ତା କେନ୍ତା ସବୁ। ତ ଭିଡ଼ିଓ କେ ଏଣ୍ଡ କରିଦେମା ଆମେ ଏଖେନ୍। ତ ଚ୍ୟାନେଲ୍ ଯିଏ ବି ନୂଆ ଥିବ, ଟିକେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ, ବେଲ୍ ଆଇକନ୍ କେ ଦବେଇ ଦେବ, ଆଉ ଲାଇକ୍ ଗୁଟେ କରବ, ଆଉ କମେଣ୍ଟ କରବ କି କେନ୍ତା ଆଉ ଡାଉଟ୍ କାଣା ରହେଲା। ତାହେଲେ ଧନ୍ୟବାଦ।